ପହଞ୍ଚି ଗଲୁ। ଗୁଡ୍ ମର୍ଣ୍ଣିଂ ଭୁବନେଶ୍ୱର। ଭୂତିନୀକେ ଦେଖ ଆଗେ। ଭୂତିନୀ ଟିକେ ଦେଖ। ଭୂତିନୀକେ ଦେଖ। ପୁରା ଭୂତିନୀ ଦେଖ। ବୁରୋ କେତନି କେତେ ହେଇଛେ ରେ ବୁଆଇ ଗଛେ। ଗୁଡ୍ ମର୍ଣ୍ଣିଂ, ମୁଇଁ ଭୁବନେଶ୍ୱର ପହଞ୍ଚି ଗଲି। ଏଖେନ୍ ମୋର୍ ଇଭେଣ୍ଟ ଅଛେ ଭଞ୍ଜ କଲା ମଣ୍ଡପ ନେ, ତ ଏକଲା ଯାଉଛେଁ, ବାକି ମାନେ ରେଡି ନାଇଁ ହୁଅନ୍, ଗାଧି ବୁଣା। ପହଞ୍ଚି ଗଲି ଏଇଟା, ପହଞ୍ଚି ଗଲି ଭଞ୍ଜ କଲା ମଣ୍ଡପ। ଏ ଜାଗା ଆସବା ମୋର୍ ଦୁଇଥର ହେଲାନ। ଷ୍ଟେସନ ସରଲା, ଦେଖ ମତେ ଟୋକନ ମିଲିଛେ ଆଜିର୍ ଲଞ୍ଚର। ଲଞ୍ଚ ବେଲେ ଖାନା ଦେବେ, ତାର୍ ଲାଗି ଏଇଟା ଟୋକନ, ଟୋକନ ନମ୍ବର 25। ଆଜ୍ ତମକେ ଦେଖାବି, ଆମର୍ ଡିପାର୍ଟମେଣ୍ଟରେ ଗୁଟେ ମାନେ ପଶ୍ଚିମ ଓଡ଼ିଶାର ବହୁତ ବଡ଼ କଳାକାରଟେ ଆମର୍ ସାଙ୍ଗେ ମାନେ କାମ କରସନ୍, ଆଉ ସେ ବି ଆଜ୍ ତାଙ୍କର୍ ଗାନା ଗାଏବେ, ତ ତାଙ୍କର୍ ସାଙ୍ଗେ ମୋର୍ କମ୍ପିଟିସନ୍ ଅଛେ। ମୋର୍ ତ ନର୍ଭସ୍ ଲେଭେଲ୍ ପୁରା ବଢ଼ି ଗଲାନ। ତ ତାଙ୍କେ ବି ଚେଷ୍ଟା କରିବି ଆମର୍ ଭ୍ଲଗ୍‌ରେ ଆନବାର୍ ଲାଗି, ଓକେ। ଇଟା ହେଲା ଆମର୍ ଷ୍ଟେଜ୍, ଆଉ ଷ୍ଟେଜ୍‌ରେ ତିନି ଗେଷ୍ଟ ଅଛନ୍, ତାଙ୍କେ ସ୍ୱାଗତ କରାହଉଛେ। ତାପରେ ଆମର୍ ପ୍ରୋଗ୍ରାମ ଆଗକେ ଯିବା। ଯାହାକେ ଡରୁଥିଲି ସେ ସାର୍ ପଲେଇ ଆଇଲେନ, ଦେଖ ପ୍ରେଜେଣ୍ଟ। ଇତାଙ୍କେ ତ ସମସ୍ତେ ଜାନି ସାରିଥିବ କାଣା ଇଣ୍ଟ୍ରୋ କରବି। ଦାଦା ହଉଛନ୍ ଆଶିଷ କୁମ୍ଭାର ଦା, ଆଉ ତାଙ୍କର୍ ଏଖେନ୍ ପରଫରମାନ୍ସ ଅଛେ, ତ ସେ ଗାଉଛନ୍ ହିନ୍ଦୀର ଗୁଟେ ସଙ୍ଗଟେ, ଭଜନଟେ। ଏଇଟା ଆମର୍ ସୁନ୍ଦରଗଡ଼ ପାର୍ଟି ଯେତେ ସବୁ ଷ୍ଟେଜ୍‌ର ମାନେ ସାମ୍ନାରେ ଅଡ଼ିଏନ୍ସ ଟାଇପ୍‌ରେ ଆମେ ବସିଛୁଁ। ଆଉ ମସ୍ତି କରୁଛୁଁ ଆଉ କାଣା। ଏଖେନ୍ ଆମର୍ ହେଇଛେ ଲଞ୍ଚ ବ୍ରେକ୍। ଲଞ୍ଚ ବ୍ରେକ୍ ପରେ ଫିର୍ ଆଉଥରେ ପ୍ରୋଗ୍ରାମ୍ ହେବା। ଦେଖ ଆଦେ ମତି। କାଲି ଯିବ ସାର୍, ଆଉ ସୌରଭ ଯିବ। ପୁଅମାନଙ୍କର ଭିତରେ ମୁଁ ଏକା ଅଛି ସାର୍। ଖାନା କେନ୍ତା ଲାଗୁଛେ? ଅଲି ବା, ଖାନା କେନ୍ତା ଲାଗୁଛେ? ଇଭେଣ୍ଟ ମୋର୍ ସରିଲା। ସରିଲା ପରେ ମୁଇଁ ତ ଜାନିଥିଲି ମାନେ ରେଜଲ୍ଟ ବାହାରବା ଟାଇମ୍ ଲାଗ୍ବା, ତ ତାର୍ ଲାଗି ଆମେ ପଲେଇ ଆସିଲୁ କେଦାରଗୌରୀ ଟେମ୍ପଲ୍ ବୁଲବାର୍ ଲାଗି। ମୁଇଁ ପ୍ରାୟ ଟାଇମ୍ ଭୁବନେଶ୍ୱର ଆଏସିଁ, ଆଉ ହେଇ ଭଞ୍ଜ କଳା ମଣ୍ଡପରେ କେତେଥର ବି ଆମର ନେକ୍ସଟ ଟାଇମ୍ ବି ହେଇଥିଲି, କିନ୍ତୁ ଇ ମନ୍ଦିର ପାସ୍କେ ମୁଇଁ ଆସି ନି ପାରିଥାଇ। ଇଟା ଏଇଥରକ ଆସିଲି, ବହୁତ ସୁନ୍ଦର ଅଛେ, ପୁରା ବହୁତ ସୁନ୍ଦର। ଭିତରେ ଭିତରେ ମନ୍ଦିର ସବୁ, ଆଉ ବୁଲବାର୍ ଏରିଆ ବି ମସ୍ତ ମସ୍ତ ଅଛେ। ଯେ ବି ନି ଦେଖି ଭିଡ଼ିଓ ଦେଖିକିନା ଆସିଯିବ ନେକ୍ସଟ ଟାଇମ୍ ବୁଲବାର୍ ଲାଗି। ଫଟୋ ଉଠାବାର୍ ଲାଗି ବି ବହୁତ ବଢ଼ିଆ ଅଛି। ଆଉ ଏନେ ଗୁଟେ ଛୋଟିଆ ପୋଖରୀ ଟାଇପ୍‌ର ଅଛି, ଆଉ ସେ ପୋଖରୀ ଥି ବି ମାଛ୍ ଅଛନ୍। ଆଉ ହେନେ ବସି ଏନ୍ତା ମାଛ୍‌କେ ଖାଇବାର୍ ଦଉଥିସନ୍। କେତେ ମସ୍ତ ନଜାରା ଅଛି, ପୁରା ଶାନ୍ତି ବାଲା। ଏତେ ଲୋକ୍ ଥିଲେ ହେଲେ ବି ଜନା ନି ପଡୁଥି କି ମାନେ ଭିଡ଼ ଭଡ଼କା ଅଛେ ବୋଲିକିନା। ପୁରା ଶାନ୍ତି ଲାଗିଗଲା। ଛୋଟ୍ ଛୋଟ୍ ମାଛ୍ ଗୁଡ଼ା ଦେଖ ଆଦେ, କଲା କଲାଟା ଖାଇବାର୍ ଲାଗି ଦେଲେ ପୁରା ପଲେଇ ଆଏସନ୍ କେତନି କେତେ। କେଦାର ଗୌରୀ ମନ୍ଦିର ଆସିଛୁ ଏଟା ବୁଲବାର୍ ଲାଗି। ଇ ମନ୍ଦିରର ଜଷ୍ଟ ସାଇଡ୍‌ରେ ହିଁ ଲିଙ୍ଗରାଜ ମନ୍ଦିର ଅଛେ। ଟିକେ ଚାଲିକିନା ଗଲେ ପହଞ୍ଚିଯିବ ତମେ, ତ ଆମେ ମାନେ ଚାଲିକିନା ଯାଉଛୁଁ। ଚାଲି ଚାଲି ଲିଙ୍ଗରାଜ ମନ୍ଦିର ପହଞ୍ଚି ଗଲୁନ ଆମେ ତ। ଆଉ କେତେ ଦୂର ଅଛେ ପୂର୍ଣ୍ଣିମା? ହଁ, ପହଞ୍ଚା ପହଞ୍ଚି ହେଇଗଲୁନ। ଲିଙ୍ଗରାଜ ମନ୍ଦିର ଜଷ୍ଟ ସାଇଡ୍‌ରେ ଏତ୍କି ବଡ଼ ପୋଖରୀଟେ ଅଛେ, ପ୍ଲସ୍ ସେ ପୋଖରୀ ଭିତରେ ମନ୍ଦିରଟା ଅଛେ। ଆଉ ଇନେ ପୁରା ରାତି ଲାଇଟ୍ ଶୋ କରସନ୍, ଯେ ଆମେ ଲାଇଟ୍ ଶୋଟା ଦେଖି ନି ପାରୁଁ, ଯେହେତୁ ଆମକେ ରିଟର୍ନ ଆସବାର୍ ଥିଲା, କିନ୍ତୁ ନଜାରା ମସ୍ତ ଅଛେ। ଇଟା ହେଲା ଲିଙ୍ଗରାଜ ମନ୍ଦିର ଜଷ୍ଟ ବାହାରେ ହିଁ ଯେନ୍ ଦୁକାନ ମାନେ ଥିସି, ଫୁଲ୍ ଦୁକାନ, ପୂଜା ସାମଗ୍ରୀ ଯେନ୍ ସାମାନ ଗୁଡ଼ା ମିଲୁଥିସି, ସେ ଦୁକାନ ମାନେ ସବୁ ଅଛେ। ଆଉ ଏଇଟା ଦେଖ, ଆଦେ ଲିଙ୍ଗରାଜ ମନ୍ଦିର, ଆଉ ଏ ସାଇଡ୍‌ରେ ଫୁଡ୍ ଷ୍ଟଲ୍ ଗୁରା ଅଛେ, ଭୋକ୍ ଲାଗଲେ ଖାଇ ପାରବ। ତ ଆମକେ ମନ୍ଦିର ଯିବାର ଥିଲା ଆଉ ଭିଡ଼ ବି ଥିଲା, ଆଉ ସନ୍ଧ୍ୟା ଟାଇମ୍‌ରେ କହେସନ୍ ବହୁତ ଭିଡ଼ ହେସି କହିକିନା। ତ ଆମେ ଏଇଟା ଯାଉଥିନୁ। ଆଉ ଆମେ ଭାବୁଥିନୁ ଦର୍ଶନ କରି ନି ପାରୁ କହିକିନା, କିନ୍ତୁ ଦର୍ଶନ କରି ପକାଲୁ, ଭିତରେ ପଶିକିନା ଦୀପ ବି ଜଲେଇ ପକାଲୁ। ଏଖେନ୍ ଆମେ ମନ୍ଦିର ଦର୍ଶନ କରି ସାରଲୁ, ଆଉ ଏଠାନେ କେନେ ଲାଇଟ୍ ଶୋ କରୁଛନ୍ କାଣା ୱାଟର ଥି, ତ ହେଟା ଏଖେନ୍ ଦେଖବାର୍ ଯାଉଛୁ ଆମେ। ଆରେ, ରୋଲ କରୁନୁ, ଖାଲି ଚାଉମିନ। ରୋଲଟା ଆଜି ବା ସେ ପିଲାଟା କଣ ତା ଆମର୍ ସାଙ୍ଗେ କିଏ ସାଙ୍ଗ ନି ହେଲେ ବି ଆମେ କିନ୍ଦରୁଥିସୁ ନା ପୁରୀ। ଜରୁରୀ ନି ନ କାହାରି ସାଙ୍ଗେ ଆମେ ସାଙ୍ଗ, ଆମେ ଦୁଇ ଜଣ ସାଙ୍ଗ ଲାଗାଲେ ବମ୍ବେ ଦିଲ୍ଲୀରୁ ବି ପଲେଇ ଆସବାର୍ ଲୋକ ଆଉ। ୟେସ୍, ମାର୍ଚ୍ଚ ମାସେ ଫିର୍ ସେ ପୁରୀ ଆସବି ୟାର, ମା କେ ବାପା କେ ନେଇକିନା ଆସବାର ଅଛେ। Thank you so much more video ଦେଖବାର୍ ଲାଗି। ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବ।